କମ୍ପୋଜର କମଲେଶ ଚକ୍ରବର୍ତ୍ତୀ ସାର୍। ମୋର୍ ମ୍ୟୁଜିକ୍ କରବାର୍ ମୋର୍ ଟଣ୍ଟି ପୁରା ବସି ଯାଇଛେ, ହାର୍କି ଶ୍ରଦ୍ଧାଞ୍ଜଳି ହେ। ତ ପଦେ ସୁନାମି ଯାହା ବି। ମୋର୍ କ୍ୟାରିୟର ଭିତରେ ମୋର୍ 22-23 ବରଷ ହେଲାନ ମ୍ୟୁଜିକ୍ କରବାର୍। ମୁଇଁ ଏନ୍ତା ଭର୍ସାଟାଇଲ୍ ସିଙ୍ଗର ନାଇଁ ଦେଖିଥିବି ମୋର୍ କ୍ୟାରିୟର ଭିତରେ, ଯେ କି କମେଡି ସଙ୍ଗ ଗାଏବେ, ପୁରା ଯୋଗେଶ ଯୋଜୋକେ ଆନିକରି ଠିଆ କରମି କେଁ ବଲବ, ପୁରା ଏନ୍ତା କମେଡି ସଙ୍ଗ ଗାଉଥିଲେ। ରୋମାଣ୍ଟିକ ଗାଏବେ, ଆପଣଙ୍କୁ ଲାଗବା ଶାହରୁଖ ଖାନ ଭଳିଆ ଗୁଟେ ଆକ୍ଟରଟେ ଆନିକରି ଠିଆ କରିଦେତି କେଁ ବେଲେ ଲାଗବା। ସ୍ୟାଡ୍ ସଙ୍ଗ ଗାଉଥିଲେ କାନ୍ଦି ପକାବା ଜଣେ। ତ କେନ୍ସି ବି ଜୋନରର, କେନ୍ସି ବି ଯେନ୍ତା ବି ଗୀତ ଦେଲେ, ଜେରକ୍ସ କପି ବାଗିର୍ ବାହାରୁଥିଲା ତାଙ୍କର ଭଏସ ସେ ଗାନା। ତ ଭଗବାନ ଏନ୍ତା ଯୁଗଜମା ଆର୍ଟିଷ୍ଟ ଗୁଟେ ଇ ଟିଟଲାଗଡ଼ ମାଟିକେ ଫେର୍ ଥରେ ପଠାବେ, ଇ ଆଶା, ଇ ଅନୁରୋଧ ସେ ମା ସମଲେଇ ପାଖେ ମୋର ରହେଲା। ଗୁଟେ ପଦ୍, ହ୍ୟୁମାନର ଗୁଟେ ଖାସିୟତ ଥିଲା ସ୍ୟାଡ୍ ସଙ୍ଗ। ତାକର ଯଦି ଭଏସ 100% ବି ନାଇଁ ନ, ମାନେ ଠିକ୍ ନାଇଁ ନ, 30-40% ବି ଯଦି ଅଛେ, ଆର୍ କେନ୍ସି ବି ସ୍ୟାଡ୍ ସଙ୍ଗ ସେ ଯଦି ଗାଉଥିଲେ, ସୁନଲା ବାଲାକେ ଲାଗବା କି ଏନ୍ତା ଆର୍ କେହି ନାଇଁ ଗାଇପାରବା, ଏନ୍ତା ପାୱାର ଥିଲା ତାଙ୍କର ଭଏସର। ତ ମୋର ଗୁଟେ ସ୍ୟାଡ୍ ସଙ୍ଗଟେ ସେ ଗାଇଥିଲେ, ଆର୍ ସେ ନିଜେ ବି ବହୁତ ପସନ୍ଦ କରୁଥିଲେ ସେ ସ୍ୟାଡ୍ ସଙ୍ଗକେ। ତାଙ୍କର ଯେନ୍ ବ୍ୟାଣ୍ଡ ଯେନ୍ ମାନେ ବଜଉଥିଲେ, ନିଶ୍ଚୟ ଜାନିଥିବେ ଏଇ ଗୀତଟା, ସେ ନିଜେ ଗାଉଥିଲେ ବି ଏଇ ଗୀତକେ। ଆଉ ସେଥିର୍ନୁ ପଦେ ଗାଇବାର ଚେଷ୍ଟା କରମି, ହାଲାକି ମୋର ଭଏସ ବିଲକୁଲ ବି ନାଇଁନ। ମୋର୍ ପ୍ରେମର ସୀମା ଡେଗି ଲୋ ସୁନା, ତୁଇ ତ ଚାଲିଗଲୁ। ଓରେ ସାଥୀ, ଗମ୍ କି ଉଦାସୀ ମୋର୍ ଦିଲ୍ ଥି ଭରି ଦେଲୁ। ଧୀରେ ଧୀରେ ପ୍ରେମ କଲୁ, ମତେ ମୋର୍ ଠାନୁ ଚୋରାଲୁ, ହେଇଗଲି ରେ ରୂପ କୁମାରୀ ତୋର ଦିବାନା। ରଙ୍ଗ ଫଗୁନ ଫିକା ଲାଗେ ଜନକିଆ ନିଆ ଜାଲେ, ପାଗଲ ହେଇଯିମି ରେ ଫୁଲେଇ ତୋର ବିନା ରେ ପିଆ। ତୋର ବାଦା ମୁଇଁ ମରିଗଲେ ଦେଖି ନାଇଁ ଆଏବୁ, ତତେ ମୋର୍ କିରିଆ ଲାହ ନାଇଁ ଝରାବୁ। ତୋର ଦିବାନା ବୋଲି ଯଦି ଆଏବୁ, ଶେଷ ଥରର୍ ଲାଗି ଗୋଲାପ ଫୁଲଟେ ଦେବୁ, ଶେଷ ଥରର୍ ଲାଗି ଗୋଲାପ ଫୁଲଟେ ଦେବୁ। Thank you. Thank you, thank you so